ସେକେଣ୍ଡ। अभी मजा आएगा ना भिड़ू। ହ୍ୟାଲୋ ଦୋସ୍ତ, welcome to my channel ରେ ସ୍ୱାଗତ କରୁଛେଁ, ପ୍ୟାର ଭରା ନମସ୍କାର। ଆଜି ଦେଖୁଛେଁ ଆମର୍ ଗାଁରେ ଅସୁବିଧା ଗୁଟେ, ବଡ଼ ଅସୁବିଧା ଗୁଟେ ଅଛେ। ଚାଲ ଦେଖୁଛେଁ ଆମର୍ ଗାଁର କେନ୍ତା କେନ୍ତା ହାଲଚାଲ ଅଛେ। ଭାଇ, ଭିଡିଓକେ ଲାଗି ରହନ୍, ଭିଡିଓକେ ଭଲ୍ ଲାଗଲେ ଲାଇକ୍ ଗୁଟେ କରବେ, ସେୟାର କରବେ ଆର୍ ପ୍ଲିଜ କମେଣ୍ଟ କରବେ। ଇ ଭିଡିଓକେ ଜାଦା ସେ ଜାଦା ସେୟାର କରିଦେବେ ଭାଇ, ଲୋକ୍ ବି ଜାନବେ ଆର୍ ଜାଦା ସେୟାର କରିଦେବେ ଭାଇ। କେନ୍ତା ଅଛେ ଆମର୍ ଗାଁର ଅସୁବିଧା ଗୁଟେ ଦେଖୁଛେଁ, ଚାଲ ଦେଖୁଛେଁ, ଭିଡିଓକେ ଲାଗି ରହନ୍, ପୁରା ଖତରନାକ ବାଲା ହେବା ଭାଇ। ଆର୍ ଫାଇନାଲ ଦେଖିପାରୁଥିବେ, ମୁଇଁ ଯେନ୍ନକେ ପହଞ୍ଚି ଯାଇଛେଁ ଭାଇ, ଦେଖୁଛ ତ ଅସୁବିଧା ହଉଛେ ଆମର୍ ଗାଁରେ, ଗାଧବା ଲାଗି ପାଏନ୍ ନାଇନ ଭାଇ, ବହୁତ ଅସୁବିଧା ଏଇଟାରେ। ଆମର୍ ଗାଁରେ ବହୁତ ଅସୁବିଧା ହଉଛେ, ପାଏନ୍ର ଅସୁବିଧା ଭାଇ। ଆର୍ ଦେଖୁଛ ତ ଡୁବକି ଚୁଆଁ ଗୁଟେ କୋଡ଼ିଛତ ଭାଇ, ଆର୍ ଇ ଚୁଆଁ ତେ ଗାଧସତ୍ ଲୋକ୍। ଇଆଡ଼କେ ଦେଖୁଛ ତ ପାଏନ୍ର ଅଭାବ, ଦେଖୁଛ ତ ପାଏନ୍ ନାଇନ ଗାଧବା ଲାଗି। ଲୋକମାନେ ଦେଖୁଛ ତ ପାଏନ୍କେ ଛେଦଉଛତ୍, ଚାଲ ଦେଖୁଛେଁ। ଇଆଡ଼କେ ଲୋକମାନେ ପାଏନ୍ ଛେଦଉଛତ୍, ଇଆଡ଼କେ ଦେଖୁଛ ତ ପାଏନ୍ ଅଟିଗଲା ନାଇଁ ବନ୍ଧରେ। ଇଆଡ଼କେ ଏତ୍କି ସୁବିଧା, ଟିକେ ଟିକେ ପାଏନ୍ ଅଛେ ଖାଲି, ଆର୍ ଟିକେ ବଲେ ଅଛେ, ଇ ପାଏନ୍କେ ଛେଦଉଛତ୍। ଆର୍ ଇଟା ମତଲବ ଇ ଇଆଡ଼କେ କାଦୋ ଘିଚବେ। ଚାଲ ଦେଖୁଛେଁ, ଭିଡିଓକେ ଲାଗି ରହନ୍। ଆମର୍ ଗାଁର ବନ୍ଧ ବଏଲେ ପୋଖରୀ ହୋ, ଆମର୍ ଗାଁର ଯେନ୍ଟାକେ ବନ୍ଧ କହେସତ୍, ଗାଁ ଗହଲି ତେ ବନ୍ଧ କହେସତ୍ ଭାଇ, ହେନକେ ପହଞ୍ଚି ଯାଇଛେଁ। ଦେଖୁଛେଁ ଇନର୍ ପାଏନ୍ ଭାଇ, ଦେଖୁଛ ତ ପାଏନ୍ ଅଟିଗଲାନ ଭାଇ, ଦେଖୁଛ ତ ହେଡେ ଡୁବକି ଚୁଆଁ ଗୁଟେ କୋଡ଼ିଛତ୍, ହେନ ଗାଧସତ୍, ଇଆଡ଼କେ ତ ପାଏନ୍ ନାଇନ ଭାଇ। ଲୋକମାନେ ଦେଖୁଛ ତ ଗାଧବା ଲାଗି ପାଏନ୍ ଛେଦଉଛତ୍ ଭାଇ, ଦେଖୁଛ ତ ଏତେ ଗୁଲଗୁଲା ଗାଁର ଲୋକମାନେ ନି କହ ଭାଇ, ଦେଖୁଛ ତ ଇଆଡ଼କେ ପାଏନ୍ ଛେଦଉଛତ୍। ଆମର୍ ଗାଁରେ ବନ୍ଧରେ ପାଏନ୍ ଅଟି ଯାଇଛେ ଭାଇ, ଦେଖୁଛେଁ ପାଏନ୍ ଅଟି ଯାଇଛେ। ଇଆଡ଼କେ ଦେଖୁଛ ତ କେନ୍ତା ଲୋକମାନେ ପୁରା ଇଆଡ଼କେ ବାଲ୍ଟି ବାଲ୍ଟି ଧରି ଧରି ପାଏନ୍ ଛେଦଉଛତ୍, ତାର୍ ପାଏନ୍ ଛେଦଉଛତ୍। ଇଆଡ଼କେ ଧରବେ, ମାଛ୍ ବି ଧରବେ, ପାଏନ୍ ବି ଛେଦାବେ, ଆର୍ କାଦୋ ବି ଫିକବେ ହୋ, ଗାଧବା ଲାଗି ସୁବିଧା କରୁଛନ୍। ବଏଲେ ଦୁଇ ଦୁଇଟା ଫାଇଦା କରୁଛନ୍ ଲୋକମାନେ। ଇଆଡ଼କେ ଦେଖୁଛ ତ ବାଲ୍ଟି ବାଲ୍ଟି ଧରୁଛତ୍ ଆର୍ ପାଏନ୍ ଛେଦଉଛତ୍, ଯେନ୍ଟା କି ଇ ପାଏନ୍କେ ଛେଦେଇ ଦେଲେ ଆର୍ ନୂଆ ପାଏନ୍ ବାହାରବା, ନେଙ୍ଗଲ ହେବା। ଇଆଡ଼କେ ଖଦ୍ ଗଦି ଛେକି ଦେଇଛତ୍, ହିଆଡ଼ର ପାଏନ୍କେ ଫାଷ୍ଟ ଅଟାବେ, ଇଆଡ଼ର ପାଏନ୍କେ ପଛେ ଅଟାବେ। ଫାଷ୍ଟ ତ ପାଏନ୍କେ ଅଟେଇ ଦେଲେ, ଯେନ୍ଟା କି ନୂଆ ପାଏନ୍ ବଏଲେ ମତଲବ ପାଜରବା ପାଏନ୍, ଭଲ୍ ନିଙ୍ଗଲ ପାଏନ୍ ପାଜରବା, ସେଟାକେ ଲୋକମାନେ ଗାଧମୁ ବୋଲୁଛତ୍ ଆର୍ ଛେଦଉଛତ୍ ଭାଇ। ଦେଖୁଛେଁ। ଇଆଡ଼କେ ବନ୍ଧର ଦେଖୁଛ ତ, ଇଆଡ଼କେ ଗୁଟେ ଆଡ଼କେ ଭାଗକେ ଛେଦଉଛତ୍, ଇଆଡ଼େ ଗୁଟେ ଭାଗକେ ଦେଖୁଛେଁ କେନ୍ତା ଛେଦଉଛତ୍ ଯେ ଭାଇ, ବାଲ୍ଟି ବାଲ୍ଟି ଧରି ଧରି ଛେଦଉଛତ୍। ତାର୍ ସେ ପାସେ ଲୋକମାନେ କେନ୍ତା ଆସିଛତ୍ ଯେ ଛୋଟ ଛୋଟ ଛୁଆମାନେ ବି ଛେଦେ ଲାଗୁଛତ୍, ଯେନ୍ଟା କି ପାଏନ୍କେ ଗାଧବା ଲାଗି। କେନ୍ତା କି ମଇଲା ପାଏନ୍ ଗାଧି ଗାଧି ପୁରା ନି କହ, ଯେନ୍ତା ହେଇଯାଏସି, ଖୁଜରି ଖାଜରି ହେଇଯାଏସି, କେନ୍କାଟା ବାହାରି ଯାଏସି ହୋ। ଦେଖୁଛ ତ ଲୋକମାନେ ତାକର୍ ସାଙ୍ଗେ ସାଙ୍ଗେ ଛୋଟ ଛୋଟ ଛୁଆମାନକେ ବି ଆନିଛତ୍ ଛେଦାବାର୍ ଲାଗି। ଦେଖୁଛ ତ ଇଆଡ଼କେ ତାକର୍ ଛୁଆମାନେ ବି ଛେଦଉଛତ୍ ଯେ ନି କହ ଭାଇ। ଦେଖୁଛ ତ ବାଲ୍ଟି ଧରି ଧରି ଇଆଡ଼କେ ପାଏନ୍କେ ଛେଦଉଛତ୍ ଯେ ଭାଇ ନି କହ। ମେହନତ୍ ଯେତେ ଲାଗୁଛେ ଯେ ନି କହ, ଆମର୍ ଗାଁର୍ ସରପଞ୍ଚ, ମେମ୍ବର କେନ୍ କାଣା ମାନକେ କହି କହି ହାରି ଗଲେନ ଗାଁର୍ ଲୋକ୍। କାଣା କି ଯେନ୍ଟା କି ବନ୍ଧ ଗୁଟେ କୋଡ଼ାବାର୍ ଲାଗି ପୁରା କହି କହି ହାରି ଗଲେନ ବି, ଫେର୍ ବି ବନ୍ଧ ଗୁଟେ କୋଡ଼ାବାର୍ ନାଇଁ ଭାଇ। ଯେନ୍ଟା କି ଗାଧବାର୍ ଲାଗି ସୁବିଧା ନାଇନ। ଆମର୍ ଗାଁରେ ପାଏନ୍ ଟିକେ ଗାଧବାର୍ ଲାଗି ସୁବିଧା ନାଇନ। ଆମର୍ ଗାଁ ନାଇନ, ସବକର୍ ଆମର୍ ଗାଁ ପାଖର୍ ଅଞ୍ଚଲ୍ ଯେତେଟା ପଡ଼ା ଅଛେ, ସବୁ ପଡ଼ାତି ଗାଧବାର୍ ଲାଗି ପାଏନ୍ର ଅସୁବିଧା ଭାଇ। ଲୋକମାନେ ନଲେ ନଲେ ଗାଧୁଛତ୍। ଏକ୍ ତ ବୋରେ ଯେନ୍ ବୋର୍ ଖୋଲିଛତ୍, ବୋରେ ଗାଧୁଛତ୍, ନାଇଁ ହେଲେ ତ ମଇଲା ପାଏନ୍କେ ଗାଧି କରି ଯାଉଛତ୍ ଭାଇ, ଦେଖୁଛ ତ। ଏନ୍ତା ଛେଦଉଛତ୍, ମେହନତ୍ ତ ବହୁତ୍ କରୁଛତ୍ ଭାଇ, ଦେଖୁଛ ତ। ଯେନ୍ତେ ଗୋଟେ ମେହନତ୍ କରୁଛତ୍, ପାଏନ୍ ଛେଦଉଛତ୍ ଭାଇ, କାଦୋ ନି କହ, ଯେତେ ଅଛେ ଯେ ନି କହ ଭାଇ, ଦେଖୁଛ ତ। ଯେନ୍ ଲୋକ୍ ହିପାସେ କରୁଛତ୍, କାମ୍ କରବାର୍ ଲୋକ୍ କରସତ୍ ଭାଇ, ଇଆଡ଼କେ କାଦୋ ଦେଖୁଛ ତ। ତା ସାଙ୍ଗେ ସାଙ୍ଗେ ଇନ ଯେନ୍ତେ ଗୋଟେ ଛେଦଉଛତ୍ ଯେ ନି କହ ଭାଇ, ଦେଖୁଛ ତ। ପାଏନ୍ ଛେଦା ସାରଲେ କାଣା କରବେ ଦେଖଉଛେଁ ଭାଇ, ଭିଡିଓକେ ଏଣ୍ଡ ତକ୍ ଦେଖ ଭାଇ। ଆର୍ ଭିଡିଓକେ ଭଲ୍ ଲାଗୁଛେ ତ ଲାଇକ୍, ସେୟାର, କମେଣ୍ଟ ନିହାତି କର। ଇ ଭିଡିଓକେ ଜାଦା ସେ ଜାଦା ସେୟାର କରିଦିଅ ଭାଇ, ଯେନ୍ତା କି BWO ପାଖକେ ସେୟାର କରିଦିଅ। ଆମର୍ ସରପଞ୍ଚ କେନ୍ କାଣା ମାନେ ଅଛନ୍, ବଡ଼ ବଡ଼ ଅଫିସର, ମୋହନ ମାଝୀ କେନ୍ କାଣା, ସବକେ ସେୟାର କରିଦିଅ ଭାଇ। ଭିଡିଓକେ ଜାଦା ଦେଖୁଛ ବୋଲେ ସେୟାର କରିଦିଅ, ବହୁତ ମାତ୍ରାରେ ସେୟାର କରିଦିଅ, ଯେନ୍ତା କି ଆମକେ ଇଆଡ଼େ ବନ୍ଧ ଗୁଟେ କୋଡ଼େଇ ପାରବେ ଆର୍ ଲୋକମାନେ କେନ୍ତା କରି ଗାଧବେ ସୁବିଧା ଗୁଟେ କରିଦେବା ଲାଗି ମୁଇଁ ଇ ଭିଡିଓ ମାଧ୍ୟମରେ ଜଣଉଛେଁ ଲୋକମାନକେ। ଆର୍ ଯେନ୍ ଦେଖୁଛ ତ ଇଆଡ଼କେ ପାଏନ୍ ବି ନାଇନ ଟିକେ ବୋଲେ, ଇଆଡ଼କେ ପାଏନ୍ ଅଛେ, ଇଆଡ଼କେ ତରାକେ ଅଁଟି ଆସଲାନ ଭାଇ। ଇଆଡ଼କେ ହଦଗଦି ଯେତେ ଅଛେ ଯେ ନି କହ, ଏଡ଼େ ବଡ଼ ବନ୍ଧ ଥି ପାଏନ୍ ଟିକେ ବି ନାଇନ ବେଲେ ତମେ ବିଶ୍ୱାସ କରୁଛ କେଁ ଭାଇ? ଦେଖୁଛ ତ, ଏନ୍ତା ଅଛେ, ଏଡ଼େ ବଡ଼ ବନ୍ଧ ଅଛେ, ପାଏନ୍ ହେଲେ ବି ଟିକେ ନାଇନ। ଦେଖୁଛ ତ, ଯେଡ଼େ ବଡ଼ ବନ୍ଧ ଅଛେ ଇଟା ନି କହ ଭାଇ। ଇନ ପାଏନ୍ ବି ନାଇନ ଟିକେ। ହଦଗଦି ଯେତେ ଅଛେ ଯେ ନି କହ ଭାଇ, ଦେଖୁଛ ତ, ଆଠେ ହଦଗଦି ଅଛେ। ଇଆଡ଼କେ ଦେଖୁଛ ତ, କାଦୋ କେନ୍ତା ଛିଟୁଛେ ତ, ଇଆଡ଼କେ ଛେକୁଛେ ତ ଇଆଡ଼ର ପାଏନ୍ କେ, ଇଆଡ଼ର ପାଏନ୍ କେ ନାଇନ ଭାଇ, ଦେଖୁଛ ତ। ଇଆଡ଼େ ପାଏନ୍ ଟିକେ ଟିକେ ଅଛେ, ଇଆଡ଼କେ ତ ଅଣ୍ଟି ଗଲାନ ବିଲକୁଲ, ଇଆଡ଼କେ ଟିକେ ଅଛେ, ହିଆଡ଼କର ଭାଗ ପାଏନ୍ ଛେଦେଇ ଚାଲଲାନ, ଇ ଭାଗର ଅଛେ ଖାଲି, ଦେଖୁଛ ତ। ଇଟା ବି ଛେଦାବାଟା ମାଧ୍ୟମ କରୁଛେ, ଛେଦା ସାରୁଛନ୍ ଭାଇ ଇଆଡ଼କେ। ଆର୍ ଟିକେ ବୋଲି ଅଛେ, କାଦୋ ତ ବହୁତ ଅଛେ ଭାଇ। ଫାଇନାଲ ଦେଖି ପାରୁଥିବେ, ଏଥିରେ ଇ ଭାଗର ପାଏନ୍ କେ ଅଣ୍ଟା ସାରଲାନ ଭାଇ। ଇଆଡ଼େ ଦେଖୁଛ ତ କାଦୋ, ଦେଖୁଛ ତ ଛୋଟ ଛୋଟ ଛୁଆ ମାନର ତାକର ଜଙ୍ଗେ ଖାଉଛେ କାଦୋ। ଯେନ୍ ତୋଟେ ଦେଖୁଛ ତ ଜଙ୍ଗେ ଖାଉଛେ କାଦୋ। ଆର୍ ଛୋଟ ଛୋଟ ଛୁଆ ମାନେ ଧରୁଛତ୍ ମାଛ୍ ଭାଇ। ବଇଁରି ମାଛ୍ ମାନେ ଗୋଟେ ଗୋଟେ ଅଛେ ଯେ ଚିପକି ଦେଖୁଛତ୍ କାଦୋ ଥି, ଯେନ୍ଟା କି ଦେଖୁଛ ତ। ଫାଇନାଲି ମୁଇଁ ଘର୍ ଗଲି ହୋ, ପୁରା ମେହନତ ବହୁତ ଲାଗଲା କରି, ହାରି ଲାଗଲା, ପଲେଇ ଆଇଲି ଘରକେ, ଆର୍ ଘରୁ ଗାଧି ପାଧି କରି ପଲେଇ ଆଇଲି ଭାଇ। ଏନ୍ତା ଅଛେ। ଆର୍ ଛୁଆ ମାନକେ ଦେଖଉଛେଁ ଭାଇ, ଇଆଡ଼କେ ବଇଁରି ମାଛ୍ ମାନେ ଗୋଟେ ଗୋଟେ ଅଛେ ଗେଲେ କାଦୋ ଥି, ସେଟାକେ ଧରୁଛତ୍ ଭାଇ, ଦେଖୁଛ ତ ଛୋଟ ଛୁଆ ମାନେ। ଇଆଡ଼କେ ଦେଖଉଛେଁ ଲୋକ୍ ମାନେ କାଣା କରୁଛେ ଯେ, ହାରି ଗଲେନ ଭାଇ, ଛେଦେଇ ଛେଦେଇ ପାଏନ୍ କେ ହାରି ଗଲେନ, ନି କହ ଗାଁ ଲୋକ୍। ହେଥିର୍ ଲାଗି 1, 12 ବାଜଲାନ ହୋ, 12 ବଜେ 1 ବାଜଲାନ, ଖାନା ପିନା ଖେଇ ଯାଇଛେ। ଆର୍ ଅଧା ଦେଖୁଛ ତ ଇଆଡ଼କେ ଛୋଟ ଛୋଟ ଛୁଆ ମାନେ ମାଛ୍ ଧରବାକେ ଜାନିଛ ତ ଭାଇ, ଛୋଟ ଛୋଟ ଛୁଆ ମାନେ ଏକା ମାଛ୍ ଧରବା ଥି, କାଦୋ ଖେଲବା ଥି ଫେମସ୍। ଇଆଡ଼କେ ପାଏନ୍ ଅଟେଇ ଦେଲା କରି ନି କହ, ଛୋଟ ଛୋଟ ଛୁଆ ମାନଙ୍କର ପାଏନ୍ ଅଟେଇ ଦେଲା କରି ଇଆଡ଼କେ ମାଛ୍ ଗୁଟେ ବାଲ୍ଟି ଧରି ଧରିଛତ୍। ଇଆଡ଼କେ ଲୋକ୍ ମାନେ ଦେଖୁଛ ଅଛତ୍, କେତେଟା ଲୋକ୍ ମାନେ ଅଛତ୍ ଆର୍ ପଲାଲାନ କେତେଟା ଲୋକ୍। ଇଆଡ଼ର ପାଏନ୍ ଅଛେ, ଇଆଡ଼ର ପାଏନ୍ କେ ଅଟେଇ ଦେଲେନ ଭାଇ, ଦେଖୁଛ ତ। ଇଆଡ଼ର ପାଏନ୍ ଟିକେ ଟିକେ ଅଛେ, ଇଆଡ଼ର ପାଏନ୍ ଟିକେ ଟିକେ ଅଛେ, ଆର୍ କାଲକେ ଅଟାବେ ସେ ପାଏନ୍ କେ ଭାଇ। ଆଜି ତ ଅଟା ନି ପାରତ ନେ, ଯେନ୍ ତ ମେହନତ ଲାଗୁଛେ ଯେ ନି କହ ଭାଇ। ଏଇ ଦେଖୁଛ ତ, ମେହନତ ବହୁତ ହେ ଭାଇ। ପାଏନ୍ ଅଟା ମୋଟର ହେଲେ କିନି ପୁରା ଅଟି ଯାତା ଭାଇ। ଇ ଲଗେ ଲାଇଟ୍ ନାଇନ ଭାଇ, ଲାଇଟ୍ ର ସୁବିଧା ନାଇନ, ଏଥିର୍ ଲାଗି ପାଏନ୍ ଅଟା ନି ପାରବା। ଫାଇନାଲ ଦେଖି ପାରୁଥିବେ ଏନ୍ତା ଅଛେ ନଜାରା ଭାଇ। ଛୋଟ ଛୋଟ ଛୁଆ ମାନେ ଦେଖୁଛ ତ ଖେଲବା ଥି ବ୍ୟସ୍ତ ଅଛତ୍ ଭାଇ ଇଆଡ଼କେ। ଆର୍ ଖେଲୁଛତ୍ କାଦୋ ଥି ନି କହ ଏଟା। ଯେନ୍ ଦୌଡ଼େ କାଦୋ ଖେଲୁଛତ୍ ଯେ ନି କହ, ଇଆଡ଼କେ ଦେଖୁଛ ତ ଲୋକ୍ ମାନେ ଦେଖୁଛ ତ ଗାଧବାର୍ ଲାଗି ସୁବିଧା ନାଇନ। ଭିଡିଓ କେ ज्यादा तो यार बस आज के लिए सिर्फ इतना ही। अगर तुम्हें ये वीडियो पसंद आई तो लाइक मारो, और अगर तुम लोग नए हो तो सब्सक्राइब करो। वो जो लाल वाला बटन है, मुझे नहीं पता, बस क्लिक हो जाना चाहिए।